ଫ୍ରେଣ୍ଡସ୍, ଜୟ ଜଗନ୍ନାଥ। ମୁଇଁ ତ ଭଲ୍ ଅଛେ, ଆଶା କରୁଛେଁ ତମେମାନେ ବି ଭଲ୍ ଥିବା। ତ ଏତ ତ ଜାନି ପାରୁଛ, ଲାଷ୍ଟ ଗୁରୁବାର, ତ ମୁଇଁ ପଲେଇ ଆସିଛେ ଆମର୍ ପାନ୍ଦରାର ଜଗନ୍ନାଥ ମନ୍ଦିରକେ। ନୂଆ ଆଇଛ, ମୋର୍ ଚ୍ୟାନେଲ୍କେ ଟିକେ ସବସ୍କ୍ରାଇବ୍ କରିଦେବ ପ୍ଲିଜ୍, ଆଉ ଭଲ୍ ଲାଗଲେ ଟିକେ କମେଣ୍ଟ କରିଦେବ। Thank you. ଜୟ ଜଗନ୍ନାଥ। ତ ଯେହେତୁ ଲାଷ୍ଟ ଗୁରୁବାର, ତ ଲକ୍ଷ୍ମୀ ଭଗବାନକେ ତ ମୁଇଁ ଘରେ ପୂଜା କରିଛେଁ, ତ ପଲେଇ ଆସଲି ମୁଇଁ ଟିକେ ନାରାୟଣକେ ଦର୍ଶନ କରବାର୍ ଲାଗି। ଦେଖ କେତେ ସୁନ୍ଦର, ତାପରେ ଏଇଟା ସବୁଆଡ଼େ ଦେଖ କେତେ ସୁନ୍ଦର ଦିଶୁଛନ୍, ପୁରା ମସ୍ତ ସଜା ହେଇଛେ ଆମର ଜଗନ୍ନାଥ ମନ୍ଦିରଟା ଦେଖ। ତାରପରେ ବାହାରି ପଲେଇ ଆସଲି ମୁଇଁ, ଏଇଟା ବୁଢ଼ୀ ମା ସେନେ ପୂଜା କରସନ୍। ତ ଦେଖ, ବାହାରି ପଲେଇ ଆସଲି ରଣୀର ବାପା ଆମର୍। ତାପରେ ତାକର ଘରଟା ଇଟା ନା ଆମର ପାମରା ଗାଁର ଚାରିଆଡ଼େ ଦେଖ, ଏଇଟା ପୁରା ମଣ୍ଡପଟା, ଏଇନେ କୀର୍ତ୍ତନ ଫୀର୍ତ୍ତନ ହେସି। ତାପରେ ରାପା ଧରିଛନ୍, ଏଇଟା ପ୍ରସାଦ। ତାପରେ ଆମେ ପଲେଇ ଆସଲୁ। ଦେଖ କେତେ ସୁନ୍ଦର ଲାଗୁଛେ ଏଇନେ। ଏଇଟା ନନାଙ୍କର ଘର, ଦେଖ ବହୁତ ସୁନ୍ଦର ଅଛେ। ଏନେ ତାକର ଗାଡ଼ି ରଖିଛନ୍। ତାପରେ ଆମେ ଏନେ ଗାଡ଼ି ରଖିକିରି ଯାଇଥିଲୁ। ଦେଖ କେତେ ସୁନ୍ଦର ତାକର ଘର ଦେଖାଯାଉଛି। ଆମର୍ ଇ ନନୀର ଭାତ ଖୁଆ। ତାପରେ ଦେଖ, ଆମର୍ ନନୀର ଗୋଡ଼ ଧୁଆ ଷ୍ଟାର୍ଟ ହେଇଗଲା। ଗୁରସ୍ ନେ ପହଲା ସଭେ ଗୋଡ଼ ଧୁଇ ଦେଲୁଁ। ଦେଖ, ସେ କେତେ ଧରିଛେ ପୁରା ଚକୋଲେଟ୍, ବିସ୍କୁଟ, ତାପରେ ଚକୋଲେଟ୍ କେ ଧରିଛେ ବେଟା? ହଁ, ଧର, ଧର। କେତେ ଜୋର ସେ ଚକୋଲେଟ୍ କେ ଧରିଛେ ସେ। ଆମର୍ ଦି ତ ଏନ୍ତା ଭାତ ଖୁଆସୁଁ। ପହେଲା ଗୋଡ଼ ଧୁଆସୁଁ ଗୁରସ୍ ନେ, ତାରପରେ ଭାତ ଖୁଆସୁଁ। ତୁମର୍ ମାନଙ୍କର ଦି କେନ୍ତା କେନ୍ତା କରସ, ଟିକେ ପ୍ଲିଜ୍ କମେଣ୍ଟ କରବ। ଡାଲି ଭାତ ନେ ବେଟା। ବୁଲି ବୁଲିକିରି ଭାତ ଖୁଆବି ଏଖେନ୍ ମୁଇଁ ତାକେ। ଯେନ୍ତା କି ଛୁଆମାନକେ ଠକସନ୍, ଜହ୍ନ ମାମୁଁ ଆହାଦେ ଖାଇଦେ, ନେଲେ ଖାଇଦେବା କହେସନ୍, ତ ହେନ୍ତା ମୁଇଁ ଖୁଆବି। ଦେଖ, ଏଇଟା ଗୋଡ଼ ଧୁଇ ସାରି ଦେଲୁଁ ସଭେ। ଦେଖ, ସେ କେତେ ଧରିଛେ ପୁରା ପଇସା, ଚକୋଲେଟ୍ କେତେ ଭଲସେ ଧରିଛେ। ତାପରେ ତାକେ ଭାତ ଖୁଆଲେ ତାର ଦାଦା ପହେଲା। ମୁଇଁ ଏଇଟା ଖାଉଛେ ଯେ ଖାଇ ନି ପାରବା ପହେଲା, ଯେହେତୁ ଖୁଆ ହଉଛେ ତ ଭଲସେ ସେ ଟିକେ ଖାଇ ନି ପାରବା। ଉକଲେଇ ଦେଲା ଯେତେ, ଖାଇଦେଲା। ଖୁବ୍ ଖୁବ୍ ଖାଇଦେଲା। କାଏଁ କି ସେ ଫାର୍ଷ୍ଟ ଟାଇମ୍ ଖାଇଲା ତ ଟିକେ ଖୋଦଲୋ ଖୋଦଲୋ ଥିଲା ତ, ଯେହେତୁ ଭାତ ଖିରିଟା ଟିକେ ହେଥିଲାଗି ସେ ଗିଲି ନି ପାରଲା। କେନ୍ ଆଡୁ ଦଉଛ କହୁଛ, ସେ ଆଡୁ କାନି ତ। ତାପରେ ଏଇଟା ଦେଖ, ସେ କେନ୍ତା ଦେଖୁଛି। ପଇସାକେ ଆଘେ ଧରସି ସେ। ଦେଖ, ତାରପରେ ଏଇଟା ତାର ଲାଗି ଏତ୍କି ଖାନା ସଜା ହେଇଥିଲା, ପିଠା, ଛେନା, ମିଠା, ବୁନ୍ଦି, କୁରକୁରେ, ବିସ୍କୁଟ, ଆରସା ପିଠା, ଛେନା, ଗୁରସ୍, ଘି, ମହୁ, କାକରା ପିଠା, କେତେ ବରନର ପିଠା ବନା ହେଇଥିଲା ତାର ଲାଗି। ବିସ୍କୁଟ, ବାକି ସବୁ ତ ଖାଇ ନି ପାରେ, ଯେନ୍ଟା ଖାଇଲା ହାଲକା ଫୁଲକା ଖାଇଲା। ତାପରେ ଏଇଟା ମୋର୍ ମା ଗଲା, ମୋର୍ ମା ଦେଲା ପଇସା, ତାନୁ ସିଏ ଖୁଆଲା। ଚାମୁଚରେ ଖାଉଛି, ପୁଚୁ ଚାମୁଚରେ ଖାଉଛି। କେତେ ସୁନ୍ଦର ଖାଇ ଦଉଛେ ଦେଖ ଏଖେନ୍। ଖାଉ ତ, ମୋର୍ ଝି ଝଟ୍ ଖାଇ ଖାଉ। ଜଲଦି ଖାଉ, ମୁଇଁ ବୁଲେ ବୁଲେ ଖୁଆବି ମୋର୍ ଝିକେ। ପ୍ଲିଜ୍ କେନ୍ତା ଲାଗ୍ବା ଟିକେ ମତେ କମେଣ୍ଟ କରବ, ଭଲ୍ ଲାଗିଥିଲେ ଲାଇକ୍ କରିଦେବ। ତାରପରେ ନନୀର୍ ବାପା ଗଲେ ଖୁଆବାର୍ ଲାଗି, ଦେଖ ଖୁଅଉଛନ୍। ଚାମଚେ ଲେଖା ନି ଭରଗା, ନି ଜାନବା। ଛୁଛା ଚାମୁଚଟା ଚଟା ଖା। ଉକଲେଇ ଦେବା ଫେର୍। ହେଲା, ତିନ୍ ଥର ତ ଛୁଛା ଚାମୁଚଟା ଚଟେଇ। ଖାଇଲା, ତାର ବାପାରଟା ଖାଇଲା। କେତେ ଖୁସି ନେ ଖାଉଛେ ସେ, ପୁରା କେତେ ଖୁସି। ଦେ, ତମେ ଖୁଆଇ ଦେ। ଖାଇଦେଲା ଚକୋଲେଟଟା, କିନ୍ତୁ ଭଲସେ ଖାଉଛେ ସେ। ସେ ବାବୁ ଆସିଲା, ଆମର 10 ମିନିଟ୍ ପକେଇଦେଲା ଆଉ ଦୌଡ଼ି ଦେଲା ଡରେ ଲାଜେ, ଫଟୋ ଘିଚୁଛନ୍ କହିକିରି। ଦେଖ କେତେ ସୁନ୍ଦର। ତାପରେ ମୁଇଁ ପଇସା ଦେଲି ନନୀକେ ଆଉ ଖୁଆଲି। ଦେଖ, ସେ ପଇସା ଧରିଛେ କେତେ ସୁନ୍ଦର, ମୋର୍ ମା ଦେଲା କହୁଛେ, ଆଉ କେତେ ଜୋର ସେ ଧରିଛେ ପଇସାଟା। ତାପରେ ମୁଇଁ ଟିକେ ନନୀକେ ଖୁଏଇଦେଲି। ଦେଖ, ମୋର୍ ବେଲେ ଆଁ କଲା ଖାଏଲା, ଯେହେତୁ ମୋର୍ ଝି ନା, ଖାଏବା ନା ସେ। ହ୍ୟାଲୋ। ଖାଇଦେଲା। ତାପରେ ନନୀର ବାପାର୍ ଫୋନ୍ ପଲେଇ ଆସ୍ଲା, ସେ ପଲାବେ ଏଖେନ୍। ମହୁ ଟିକେ ଦେଇଛେଁ ଘି ନେ, ଘି ଆଉ ମହୁ ଟିକେ ଚଣ୍ଟି ଦେଲି, ଯେହେତୁ ସେଟା ଖାଇ ନି ପାରଲା ବେଲେ। ଦେଖ, ତାର୍ ଲାଗି ଏତ୍କି ସବୁ ସଜା ହେଇଥିଲା, ବୁନା ହେଇଥିଲା। ସେ ପଇସାକେ ଦେଖ, କେତେ ଜୋର ସେ ଧରିଛେ ଦେଖ। ମୋର୍ ଝି କାହାକେ କାହାକେ କ୍ୟୁଟ୍ ଲାଗୁଛେ, ପ୍ଲିଜ୍ ଟିକେ କମେଣ୍ଟ କରିଦେବ। ପଇସାକେ ଦେଖ, କେତେ ଜୋର ସେ ଧରିଛେ ସେ। ଆମର୍ ଦି ତ ଏନ୍ତା ଖୁଆସୁଁ, କାହାର କାହାର ଦି କେନ୍ତା ଖୁଆସ ଭାତ୍ ଯେ ଟିକେ ମତେ ପ୍ଲିଜ୍ କମେଣ୍ଟ କରବ। ଆଉ ଆଉ କାଣା କାଣା ଆଇଟମ୍ ହେସି କି କେନ୍ତା କରସ? ବଡ଼ ବଡ଼ ଷ୍ଟାର ମାନେ ତ ସଜାସନ୍ ଆଉ ଖୁଆସନ୍, ଷ୍ଟେଜ୍ ବନାସନ୍। ବାକି ଯେହେତୁ ଆମେ ମିଡିଲ୍ କ୍ଲାସ୍, ଯେନ୍ତା ଜାନସୁଁ, ଯେତ୍କିରେ ହେସି ଆମେ ହେତ୍କି କରଲୁ। ଆଉ ଦେଖ, ମନ୍ ଚକୋଲେଟ୍ କେ ସେ ଭଲସେ ଧରସି, ଖାଇସି। ହଁ, ଠିକ୍ ଧରଲା। ଦେଖ, ସେ କେତେ ସୁନ୍ଦର ଧରିଛେ ଚକୋଲେଟ୍ଟା। ତାପରେ ଆମେ ଭାତ ଖାଇଲୁ। ବେଶୀ କିଛି ଆଇଟମ୍ ତ ନି ହେଇ, ଯେହେତୁ ଗୁରୁବାର ଥିଲା ତ ଅରୁଆ ଭାତ ବନେଇଥିଲୁ। କି ଦୁଇଟା କି ଚିହ୍ନିଛ କେଁ? କେନ ରୁନଗାର ଗନ୍ତିଆ ଦୁଇଟା।